ଜୟ ଭୋଲେନାଥ। ଇଟା ହଉଛେ ଆମର୍ କୁଲାବେରାର ଶିବ ମନ୍ଦିର୍। ତ ଇଟା ଆମର୍ ଶ୍ରାବଣ ମାସର୍ 2 ନମ୍ବର୍ ସୋମବାର। ତ ମୁଇଁ ଆଜି ଆଇଛେଁ ଆମର୍ କୁଲାବେରା ଶିବ ମନ୍ଦିର୍କେ। ତ ଦେଖୁନ୍, ଆମର୍ ଶିବ ମନ୍ଦିର୍ କେନ୍ତା ଅଛେ। ତ କଲର୍ କେନ୍ତା ମସ୍ତ ଦିଶୁଛେ ଦେଖ। ଆଉ ଆଗାଡ଼େ ମାର୍ବଲ ଲାଗିଛେ ତରା ତରା ଥି। ଆଉ ଇଟା ହଉଛେ ମନ୍ଦିରର ପଛ୍ ସାଇଡ୍। ଆଉ ଇଟା ଦେଖ, ଇଆଡ଼େ ଅଛେ ନଏଦକେ ଯିବାର୍ ଲାଗି ବାଟ୍ ଇଟା ଅଛେ। ଇନୁ ଯାଇକରି ଆମେ ପାଏନ୍ ଆନସୁଁ। ତ ଇଟା ଦେଖ, କେନ୍ତା ସିଢ଼ି ବନିଛେ। ତ ଏନ୍ତା ଉତରି ଉତରି କରି ଇଟା ମୁଇଁ ଯାଉଛେଁ। ତ ଇଆଡ଼େ ଜଣେ ଦେଖ ଆସୁଛନ୍ ନଏଦ୍ ଆନୁ, ଆଉ ଦୁଇଟା ନନୀ ଅଛନ୍ ଆମର୍, ଯେ କି ପାଏନ୍ ନେଇକରି ଆଉଛନ୍ କଲସ୍ ଥି। ଆଉ ଆଗାଡ଼େ ଦେଖ, ଇଟା ହଉଛେ ଆମର୍ ନଏଦ୍, ଯେନୁକି ଆମେ ପାଏନ୍ ଆନସୁଁ। ଇଟା ହଉଛେ ବଡ଼୍ ବ୍ରିଜ୍ ବନିଛେ, ଇଟା ନୂଆଟେ ବ୍ରିଜ୍ଟେ। ତ ଇନେ ଆସିକରି କେତେ ଜଣ ବସିଛନ୍ ବି, ବସଲେ ଇନେ ବହୁତ ମଜା ଲାଗ୍ସି, ଥଣ୍ଡା ଥଣ୍ଡା ହାୱା ବି ଆସୁସି ସେଠାନେ। ଆଉ ସେନୁ ଯାଇକରି ପାଏନ୍ ବୁଡ଼ାବ। ଏଥର ବର୍ଷା ନାଇଁ ହେବାର୍ ବୋଲିକି ଠାନେ ଟିକେ ପାଏନ୍ ଆମର୍ କମି ଯାଇଛେ ନଏଦ୍ରେ, ନାଇଁହେଲେ ଇନେ ଆଉ ପାଏନ୍ ଆସୁଥିସି। ତ ଜାଣୁଥିବେ, ଏଥର କେନ୍ସି ଆଡ଼େ ସବକର୍ ଆଡ଼େ ବର୍ଷା ଟିକେ କମ୍ ହଉଛେ। ତ ପାଏନ୍ ନେଇ ସାରିଲା ପରେ ଫେର୍ ଏନ୍ତା ଆସ୍ବ। ଦେଖ, ଇଆଡ଼ୁ ଦେଖ କାଣା ଦିଶୁଛେ ଆମର୍ ସିଢ଼ି, ସେନ ଯେନେ ଉତରିଥିଲି ହେ ସିଢ଼ି ଇଟା। ତ ଇନୁ ଏନ୍ତା ଚଢ଼ତେ ଯାଇବାର ଅଛେ ଆଗଦିକେ ମନ୍ଦିର ପଛ୍ ସାଇଡ୍। ଦେଖ, ପଛ୍ ଆଡ଼ୁ ମନ୍ଦିର ବ୍ୟାକଗ୍ରାଉଣ୍ଡ କେନ୍ତା ଦିଶୁଛେ, ବହୁତ ହି ବଢ଼ିଆ ଦିଶୁଛେ, କଲରଫୁଲ୍ କଲର୍ ଲଗା ହେଇଛେ। ତ ଏଥର ମନ୍ଦିରଟା ତାର ଚାରିଆଡ଼େ ଟିକେ ବନା ହେଇଛେ। ଦେଖ, ଇଟା ଲେଫ୍ଟ ସାଇଡ୍ ଆଡ଼େ, ଆଉ ଇଟା ମନ୍ଦିର ଉପର ସାଇଡ୍। ତଲାଣୁ ଦେଖ, ଇଆଣୁ ଇଟା ସାମ୍ନା ଆଡ଼ୁ ଆଏ ଆସବାର୍ ଲାଗି, ଇଟା ଯିବାର୍ ଲାଗି ଭିତର ଦିଏ। ଆଗାଡ଼େ ଦେଖ, ଇଟା ହଉଛେ ମେନ୍ ଗେଟ୍। ତ ଆଗାଡ଼େ ଅଛନ୍ ନନ୍ଦୀ ମହାରାଜ ଆମର୍। ଆଉ ଇଆଡ଼େ ମନ୍ଦିର ସାଇଡ୍ ଆଡ଼େ ଇଟା ଗୁଟେ ଘର୍ ଅଛେ, ଯେନେ କି ଆମର୍ ଇଟା ଭୋଗ୍ କରାହେଇଛେ। ଦେଖ, ଭୋଗ୍ ଇଟା ବାଟୁଛନ୍, ଆମର୍ ବାବା ଗୁଟେ ଅଛନ୍ ସେନେ, ଆଉ ଇଟା ଆମର୍ ପୂଜାରୀ ବି ଅଛନ୍। ଆଉ ନନ୍ଦୀ ମାନେ ଦେଖ, ଇଟା ଆଗାଡ଼େ ପୂଜା କରୁଛନ୍ ସମସ୍ତେ ଆସିକରି। ତ ଜାନିଥିବେ କି ସମସ୍ତେ ଯେନ୍ତା କି ମହାଦେବ୍ ମନ୍ଦିର୍ ଗଲେ ଆଗାଡ଼େ ନନ୍ଦୀ ନେ ଯାଇକରି ପୂଜା କରାଯାଏସି। ତ ମନ୍ଦିରର ଆଗାଡ଼ ଗେଟ୍ ଦେଖ କେନ୍ତା ବହୁତ ବଢ଼ିଆ ଅଛେ, କଲର୍ ଦେଖ ବହୁତ ସୁନ୍ଦର। ଆଉ ଇଟା ହଉଛେ ଫ୍ରଣ୍ଟ ସାଇଡ୍ର ରାସ୍ତା, ଯେନୁ ଆସବାର୍ କଥା ବ୍ରିଜ୍ ଉପରେ ଆଣକେ। ତ ଇ ସାଇଡ୍ ଆଡ଼େ ବି ଭୋଗ୍ ଦଉଛନ୍। ଆଉ ଇଟା ରାଇଟ୍ ସାଇଡ୍ ଆଣୁ ଦେଖ, ଇଆଡ଼ୁ ମନ୍ଦିର୍ କେନ୍ତା ଦିଶୁଛେ, ଆଉ ସେଟା ଲେଫ୍ଟ ସାଇଡ୍ ଆଣୁ ହେଇଥିଲା। ତ ରାଇଟ୍ ସାଇଡ୍ରେ ବି ଭୋଗ୍ ଦଉଛନ୍, ଆଉ ଲେଫ୍ଟ ସାଇଡ୍ ଆଡ଼େ ବି ଭୋଗ୍ ଦଉଛନ୍। ତ ରାଇଟ୍ ସାଇଡ୍ ଆଡ଼େ ଇଟା ମେନ୍ ରୋଡ୍ ଆଣୁ ଆଏସନ୍, ଯେନ୍ଟା କି ବ୍ରିଜ୍ର ଉପରେ ଆଣୁ ତଲ୍ ଉତରିକେ ଲାଗ୍ସି, ତ ସେ ଆଣୁ ବି ଆଏସନ୍, ତ ସେ ଆଡ଼େ ବି ଭୋଗ୍ ଦିଆ ହଉଛେ। ତ ଦେଖୁଥିବେ, ଇଆଡ଼େ ବହୁତ ସାରା ଭକ୍ତମାନେ ଅଛନ୍ ଯେ କି ଆଜି। ଆଉ ମନ୍ଦିରେ ଭିଡ଼୍ ହେସି, ବାକି ମୁଇଁ ଯେନ୍ ଟାଇମ୍ରେ ପହଞ୍ଚିଥିଲି, ଇ ଟାଇମ୍ରେ ଟିକେ ମନ୍ଦିରେ ବେଶୀ ଏତେ ଲୋକ୍ ଭିଡ଼୍ ନାଇଁ ଥାଇ। ତ ଏଖେନ୍ ଦେଖୁଛୁ, ଇଆଡ଼େ ସ୍କୁଲ ଛୁଆମାନେ ବି ଆଉଛନ୍। ତ ଏମାନେ ମନ୍ଦିର୍ ନେ ପୂଜା କରି ସାରିଲା ପରେ ସ୍କୁଲ ତାମାନେ ଯିବେ। ତ ଟାଇମ୍ ମୁଇଁ ଦେଖିନି କେତେ ହେଇଥିଲା ଯେ, ଫେର୍ ବି ମାନେ ସ୍କୁଲ ଟାଇମ୍ ନୁହଁ ହେ। ଦେଖ, ଆମର୍ ନନ୍ଦୀ ମହାରାଜ ନେ କେନ୍ତା ଆସିକିରି, ଭକ୍ତମାନେ ଅଛନ୍, ଯେନେ କି ଫୁଲ୍ ଚଢ଼ଉଛନ୍, ଅଗରବତୀ ଜଲଉଛନ୍ ଇଠାନେ। ତ ମନ୍ଦିର ସାମ୍ନାନୁ ଇଟା ଗୁଟେ କ୍ଲିପ୍ ନେଇଛେଁ ବୋଲି, ଯେନ୍ଟା କି ଦେଖ, ମାନେ ମନ୍ଦିର ଫୁଲ୍ ଭ୍ୟୁ ଆସୁଛେ, କଲର୍ ଦେଖ କେନ୍ତା ଅଛେ, ମସ୍ତ ବଢ଼ିଆ ଦିଶୁଛେ ଇଟା। ଏଥର ବନା ହେଇଥିଲା ମନ୍ଦିର ଇ ସାଇଡ୍ ଆଗରାକେ। ତ ଫେର୍ ଆଉଛନ୍, ଦେଖୁଛନ୍ ଭଗତମାନେ କେନ୍ତା ଆସୁଛନ୍ ମନ୍ଦିର୍ ନେଇକେ ଯିବାର୍ ଲାଗି। ତ ମୁଇଁ ଇଟା ଆସିକିରି ମନ୍ଦିର୍ ମାନେ ଦର୍ଶନ କରି ସାରିଲା ପରେ ଇଟା ଭିଡ଼ିଓ ମୁଇଁ ନେଇଥିଲି। ତ ଆଜି ଭଏସ୍ ଓଭର୍ ଦେବାର୍ ମାନେ ମୋର୍ କାଣା କି ମୁଇଁ ଭାବିଥିଲି କି ମାନେ ରିଏଲ୍ ମୋର୍ ଭଏସ୍ ରହେବା ବୋଲିକିରି, ବାକି ଜାନୁଛନ୍ କି ମାନେ ଯେହେତୁ ସୋମବାର ଆଏ, ତ ମାନେ ଶ୍ରାବଣ ସୋମବାର, ତ ମାଇକ୍ ସେଟ୍ ଲାଗିଛେ, ତ ସାଉଣ୍ଡ ସେନେ ଗାନା ବାଜୁଥିଲା, ତ ଭାବିଲି କି କପିରାଇଟ୍ ଲାଗିଯିବା ବୋଲିକିରି ଆଉ ହେନୁ ଭଏସ୍ ଓଭର୍ ଦେଇ ଦଉଛେଁ। ତ ଆଉ ବି ସ୍କୁଲିଆ ଛୁଆମାନେ ଆଉଛନ୍, ଦେଖୁନ୍ କେନ୍ତା ମନ୍ଦିର୍କେ ଯିବାର୍ ଲାଗି। ତ ଇଆଣୁ ଆଉଛନ୍, ଇଟାକି ଆମର୍ କୁଲାବେରାର ଦାଦାମାନେ ଆଉଛନ୍ ଦେଖ। ତ ହର୍ ହର୍ ମହାଦେବ୍ କହୁଛନ୍ ଇଟା। ହର୍ ହର୍ ମହାଦେବ୍ କହେଲେ, ତ ଏମାନେ ପାଏନ୍ ନେଇକରି ନଏଦ୍ ଆଣୁ ଆଉଛନ୍। ତ ଗେଟ୍ ପଛ୍ ଆଡ଼କେ ଗଲେ ଏମାନେ ଏଖେନ୍ ମନ୍ଦିର୍କେ ଯିବେ। ଆଉ ମନ୍ଦିର ସାଇଡ୍ ନେ ଦେଖ, ଇଟା ବାବୁ ଗୁଟେ ସ୍କୁଲ ଯିବା ଅଛି, ମାନେ ପ୍ରୋଜେକ୍ଟ କେ ବନେଇକିରି ଯାଇଥିଲା। ବାବୁ ପଚାରିଲେ, "କାଣା ବୋ?" କହିଲି, ଇଟା ଦେଖଉଛେ, ହସି ଦଉଛେ ଟିକେ। ଆଉ ଇ ସାଇଡ୍ ରେ ଦେଖ, ଆମର୍ ଭାଞ୍ଜି ଗୁଟେ ଠିଆ ହେଇଥିଲେ, ଯେ କି ମାମୁଁ କହିକିରି ମତେ କିଲୋଉଛନ୍। ତ କହିଲି, "ଭିଡ଼ିଓ ଟିକେ ଦେଖ," କହିଲେ, "ନାଇଁ, ନାଇଁ," କହୁଛନ୍। ଦେଖ, ଆମର୍ ଭାଞ୍ଜି ମତେ ଇଟା। ଆଉ ଇଆଡ଼େ ମନ୍ଦିର। ତ